ଫେର୍ ଘାଏ ଖେଲିଗଲା ଶୋକର ଲହରୀ। ଲାଗିଗଲା ପଶ୍ଚିମ ଓଡ଼ିଶାକେ ଫେର୍ ଗୋଟେ ବହୁତ ବଡ଼ ଝଟକା। ସମ୍ବଲପୁରୀ କମେଡିଆନ ମିଷ୍ଟର ଡୋଲୁ ଆଉ ଇ ଦୁନିଆ ଥି ନାଇଁନ। କେନ୍ତା କରି ତାଙ୍କର ମୃତ୍ୟୁ ହେଲା ଯେ, ପୁରା ଖବର ଜାନବାର ଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଜ୍ଞାମାନେ, ମେ ମାସର 30 ତାରିଖ 2021 ମସିହାରେ ମିଷ୍ଟର ଡୋଲୁ ତାଙ୍କର ଘରେ ଥିଲେ। ବେଲହୁ 4 ବଜେ ନିଜର ଘରେ ଥିବାର ବେଲକେ କୁଲର ଦ୍ୱାରା ବିଦ୍ୟୁତ ଆଘାତ ଲାଗିକରି ବହୁତ ଗୁରୁତର ହେଇଥିଲେ। ଇଲେକ୍ଟ୍ରିକ୍ ସକ୍ଟା ଏତେ ଜୋରରେ ଲାଗିଥିଲା ଯେ ସାଙ୍ଗେ ସାଙ୍ଗେ ତାହାକୁ ଝାରସୁଗୁଡ଼ା ଡାକ୍ତରଖାନାକେ ନିଆଯାଇଥିଲା। ସେଟାନେ 10 ବାଜିକରି 33 ମିନିଟ୍ରେ ତାଙ୍କର ମୃତ୍ୟୁ ହେଇଥିଲା। ଇ କଥାଟା ସହଜ ଥିନ୍ ଗ୍ରହଣ କରି ନେଇ ପାରୁଥିଲେ ବି ସଦ୍ ଏ। ଆଉ ଆମର ପାଖେ ନାଇଁନ ମିଷ୍ଟର ଡୋଲୁ, ଯିଏକି ଛୁଆନୁ ବୁଢ଼ା ତକ୍ ସବକେ ନିଜର କମେଡି ମାଧ୍ୟମରେ ହସେଇ ପାରୁଥିଲେ, ସେ ଚାଲି ଯାଇଛନ୍ ଆର ପାରିକେ। ସେ ଦୁନିଆରୁ ଚାଲି ଯାଇଥିଲେ ବି ଲୋକଙ୍କର ମନ ଭିତରେ ଘରଟେ କରିପାରିଛନ୍। ଆଉ ଆଜି ଆମେ ତାଙ୍କର ଆତ୍ମାର ସଦ୍ଗତି ଲାଗି ଭଗବାନ ଠାନେ ପ୍ରାର୍ଥନା କର୍ମା। ତ ଏଇଟା ଗୋଟେ ପଶ୍ଚିମ ଓଡ଼ିଶାର ସମସ୍ତଙ୍କର ଲାଗି ଗୋଟେ ଝଟକା ଖବରଟେ ଥିଲା, ଯେନ୍ଟାକି ପଶ୍ଚିମ ଓଡ଼ିଶାର ଘରେ ଘରେ ଶୋକର ଲହରୀ ଛାଇ ଯାଇଛେ। ମିଷ୍ଟର ଡୋଲୁ ଆଉ ଇ ଦୁନିଆ ଥି ନାଇଁନ, ଇ କଥାଟା ବିଶ୍ୱାସ କରି ନେଇ ପାରୁଥିଲେ ବି ସଦ୍ ଏ। ମିଷ୍ଟର ଡୋଲୁ ଆମକୁ ସମକୁ ଛାଣିକରି ଚାଲି ଯାଇଛନ୍। ତାଙ୍କର ଆତ୍ମାର ସଦ୍ଗତି ଲାଗି ଭଗବାନ ଠାନେ ଆମର ପ୍ରାର୍ଥନା ଏ।